ଜୁହାର, ମୁଇଁ ରମେଶ, ତମକୁ ମାନକୁ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ବ୍ଲଗକେ ଆଗକେ ଦେଖବାର ଆଗରୁ ଆପଣମାନେ କେନ୍ତା କେନ୍ତା ଅଛନ୍ ଯେ ବହୁତ ସାରା କମେଣ୍ଟ କରିକିରି ଜଣାଉନ୍ ଟିକେ। ତ ଏଟା ପଲେଇଛେ, କେତେ ଦିନ ହେଇଗଲାନ ବୋଲେ ତ ମୁଇଁ ଖେତକେ ନା ଆସୁଥାଇ। ଆଉ ଏଟା ଜହ୍ନି ଗୁଟେ ପାଇଲି କି ପହେଲା ତୁଲି ନେଇଯା। ଆଉ ଛତା ଆନିଛେଁ, କାଣା କି ବର୍ଷା ହଉଥିଲା, ବହୁତ ବର୍ଷା ହଉଥିଲା। ଇହାନ୍ ମେନକେ ଆସଲି ଟିକେ କମି ଯାଇଛେ। ତ ପାଗ୍ ତ ଏନ୍ତା କହିଛେ ବର୍ଷା ହେବାର। ଆଉ ଏଇଟା ଆମର ଜହ୍ନି ଜହ୍ନା ଅଛି, ଦେଖୁଛେ ସବୁ ଆଡ଼କେ ନୁରୁଛେ ଆମର। ହେଲା କିନି, ଯେନ୍ତା ଜୁଡ଼ଖୁ ହେଇଛେ ଯେ କିନି, ଏଟା ଗୁଟେ ଦେଖ ଛୋଟଟା ଅଛି। ତ ଛୋଟଟାକେ ବି ତୁଲି ନେମା। କାଣା ଖେତକେ ନାଇଁ ଆଏବାର୍, କିଏ ଆସୁଛେ, କିଏ ନେଇ ଯାଉଛେ ଯେ ସୋର୍ ଗୋର୍ ବି ନାଇଁ ମିଲବାର୍ ତୁନ୍ ଶାଗ୍ ମାନେ। ତ ହେଥିଲେ ମା ହେରେ ଗଲେ ଗାଁ, ଗାଁ ପରେ ମତେ ଭଲ୍ ନାଇଁ ଲାଗଲା, ମଝିଆଟାକେ ଭଲ୍ ନାଇଁ ଲାଗଲା, କାହାକୁ ଭଲ୍ ନାଇଁ ଲାଗବାର୍, କିନ୍ତୁ ବୋଲେ ଖେତକେ ଖୁତକା ଟିକେ ଏତେ ନା ଆସବାର୍ ନାଇଁ ଇହାଛିନି। ତ ଚଲ, କାଣା କାଣା ମିଲବା, କାଣା କାଣା ହେବା ଯେ ଦେଖୁଁ, ତାପରେ ପଲାମା ଆମେ ଘରକେ। ଫାଇନାଲି ସାଙ୍ଗମାନେ, ଆମ ଖେତ୍ ଖୁତା ବିଲ୍ କିନି ଜୁତବାରଟା ପୁରା ମୂଲ୍ ହେଇକରି କିନି ଚାପେ ଲେଖା ଜୁତବାରଟା କିନି ପୁରା ସରିଯାଇଛେ ସବୁ କିଛି। ସବୁ ଖେତ୍ ଆମର କିନି ଚାପେ ଲେଖା ଜୁତା ହେଇଛେ ପୁରା। ସେ ମୁଡ଼ୁ ଇ ମୁଡ଼ସା ତକ୍ ଦେଖିପାରୁଥିବେ, ସେଇଟା ମାନେ ଟିକେ ଟିକେ ଦିଶୁଥିବା ବେଲେ। ଖାଲି ଇନ ଗୁଟେ ଅଛେ ପୁଟଲ ବେର୍ କିନି ଯେନ୍ ଦିଶୁଛେ କିନି ପୁଟଲ ବେର୍ ଆମର, ତାର୍ ତଲେ ଗୁଟେ ଅଛେ ଯେନ୍ କିନି ବଡ଼ ଡୁଲିଟେ, ସେଟା ନୂଆଟା, ସେତେ ପାଏନ୍ ନା ଲାଗିଥିବା ବେଲେ ନା ଜୁତି, ତାର ସବୁ ଜୁତା ହେଇଗଲାନ। ତ ଇ ବର୍ଷ କିନି ବୁନବାର୍ ଅଛେ ବଲେ ତ ରୁଇବାର୍ ତ ନାଇନ, ମାନେ କିନି ଅଛରାବାର୍ ଅଛେ। ତ ସେଥିର୍ଲାଗି ସବୁ କାସେ କାସେ କରାହେଇଛେ, ଆଉ କାସେ କାସେ କରି କରି ତାପରେ ଆମେ ଅଛରାମା ହେଟାକେ। ତ ପାଏନ୍ ପୁନା ଟିକେ ଛାଡ଼ୁ, ଏଟା ତ ଲଘୁଚାପ ଅଛେ ବଜନ୍, ମାନେ କି ବନିହାନ୍ ଦିନ ତକ୍ ବର୍ଷା ଅଛେ ବଜନ୍, ବର୍ଷା ବୁର୍ଷା ନା ଛାଡ଼ଲେ କିନି କେନ ବୁନି ପାରବ କହ? ମୁଇଁ ବଲେଇ ଦେଲି ଆମର ସେ ପୁଆଲ ଗୁଡା ନିକେଶ୍ୱର ଘର। ତ ମୁଇଁ ଗୁଟେ ଭିଡିଓଟେ ଛିଡ଼ଥିଲି, ଏଥିର୍ କେତେ ମେହନତ କରିଥିଲି ପୁଆଲ ଗୁଡା ଗଦେଇ ଗୁଦା କରି, ହେଲେ କାଁ କରବ କହ, ତୋର ଛତି ତାର କିଛି ଦର୍ଶନ ହିଁ ନା ମିଲବା। ଆମେ ଘିନି କରି ଲୋକ ନ ଖାଇ ପଛେ ସାଇଲୁନ, ଲେକିନ୍ ଆମର ପୁଆଲ ଗୁଡାରେ କିନି ଗୁଟେ ବିଲ୍ ଛତି ନା ମିଲବା। ଆଶା କର୍ମା କି ଇ ବର୍ଷ ଖାଇବାର୍ କେ ମିଲୁ, ଆସନ୍ତା ବରଷ କେ ନାଇଁ ତ ଅଟକିବାରି ପଡ଼ବା। ଇଟା କିନି ସାଙ୍ଗମାନେ, ମୁଇଁ ଫେରୁଛେ ଖେତୁ, ଖେତୁ ଫିରଲା ବେଲେ ଦେଖ କେଡ଼େ କେଡ଼େ ଛତି ଦେଖ, ମାନେ ଜେଡ଼େ ଜେଡ଼େ ଛତି ଅଛେ କିନି ଦେଖ ହୋ, ଗୁଟେ ଘରର କିନି 10 ଲୋକ୍ ଖାଇଲେ ବି ନାଇଁ ଏଡ଼େ ଏଡ଼େ ଛତି ଦେଖିପାରୁଥିବେ, ପୁରା କୁଲା ଏଡ଼େ ଏଡ଼େଟା। ହେଲେ ମୁଇଁ ଗୁଟେ କଥା ଭାବି ନେବା, ଇଟା ହଉଛେ ରୋଡ, ଆଉ ଛତି ଅଛେ ଇନ। ମତେ ଯାହା ଲାଗୁଛେ ଇ ଛତିଟା ଖାଇ ନେବ ନା, ସେଥିର୍ ଲାଗି ବୋଲିକି ତ ଅଛେ। ନାଇଁ ତ ଲୋକ୍ ତ ନେଇକରି ଏଟା ଖାଇକରି ଭାଜି କରି କିନି ହଗି ଭିଲ୍ ସାଥେ ତାର ଲାଗୁଛେ। ହେଲେ ଯେହେତୁ ଇ ଛତିଟା ନା ଖନ୍ ତାର ଲାଗୁଛେ, ହେଥିର୍ ଲାଗି ଦେଖ ଇଆଡ଼େ ରାସ୍ତା ଯାଇଛେ ଏଟା, ଇଆଡ଼େ ରାସ୍ତା ଯାଇଛେ। ମାନେ କିନି ଇ ବାଟେ ତ ସକାଲ ପେଲା କି ଶହ ଶହ ଲୋକ୍ ଯା ଆସ୍ ହଉଛନ୍, ଅଥିତା କେନେ ହେତା କହ, ହେଟା ଖାଇ ନା ମାନେ ବୋଲିକି ରହିଯାଇଛେ ଛତିଟା। ତ ଚାଲ ଯିମା ଆମେ ଘରକେ। ସାଙ୍ଗମାନେ, ମୁଇଁ ପଲେଇ ଆଇଲିନ ଖେତୁ, ଆଉ ଖେତୁ ଆସିଲା ପରେ ଆମର ଲିପି ରାନ୍ଧୁଛନ୍, କାଣା ଏଇଟା ଦେଖଉଛେ ନା ମସଲା ସୋରଷ ବେସର। ତ ଆଜକା ହଉଛେ ଏଟା ଝୁରି, ଜେଡ଼େ ଜେଡ଼େ ଥିଲା ସେଡ଼େ ସେଡ଼େ କରିଦେଇଛ। ତ ଏଇ ଝୁରି କିନି ଏଟା କାକି ଘରେ ଦେଇଥିଲେ, ଆମର ସେ ସୀମା ଘରେ, ରୋହନ ଘରେ, ଶଙ୍କର ନାଧ ନେଲିନ। ସେମାନେ ମାରିଥିଲେ ବେଲେ ତ ପୁରା ଦେଶୀ ଝୁରି ଏଟା ହୋ। ମାନେ କିନି ବର୍ଷା ହେଲେ, ଆନକି ମାଲେ ବାହାଲେ ଜୋର ମକେ ମିଲସନ୍ କିନି। ତ ସେଟା ଏଟା ଜୋରକେ ମାରିଦେଲେ କା ରାତିକା। ତ ଏଟା ଆମକୁ ଦେଇଥିଲେ ଏତେ ବୋଲ ତ, ଆମରଟା କିଏ ଦମା ହେଲେ ଘିନି କରି ବଜାର ଖାଏ, ମୁଇଁ ଏଟା କିନି ମାରି ନା ଯାଉ। ତ ଏଟା କିନି ଦେଇଥିଲେ ବେଲେ ସେଟା କି ଏଟା କି କ୍ୟା ତ ସୋରଷ ବେସର କାଣା ଦେବ ତ? ଟମାଟୋ ଦେବି ନା? ମୁଇଁ କଟି ଦଉଛ କାଁ ତୁ ବୋଲତନି? ବେଲେ ସୋରଷ କି ବେଶୀ ନା ଭାଜବ, ପିତା ଲାଗ୍ସି। ତ କମ୍ ବେଶୀ କରି ଭାଜି ନେବ, ମାନେ କମ୍ କରି ତ ଯେ କିନି ଟିକେ ଭାଜି ହେବା, ନା ତ ପୁଡ଼ିଗଲା କିନି ପିତା ପିତା ଲାଗ୍ସି। ତ ସୋରଷ ବେସର ଦେଇକରି ଏଟା ଝୁରି ରନ୍ଧା ହଉଛେ ମସ୍ତ ମସ୍ତ। ଯା। ସୋରଷ ଟିକେ ଢକଡ଼ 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 ହେଇଯାଇଛେ କରାଉଛି। ତ ଚାଲ ବ୍ଲଗରେ କଣ୍ଟିନ୍ୟୁ କର, କାଣା ହଉଛି ଯେ। ତ ସୁନିତା ସାହୁର ଆଜକାଲ ଥିଲା ମେହେନ୍ଦି, ଜାଣିଛ କି ନାଇଁ? ହେଁ? ଭିଡିଓ ତାର ଦେଖଲା ନା? ମେହେନ୍ଦି କରୁଥିଲେ। ତ ଚାଲ, ସୁନିତା ସାହୁର ମେହେନ୍ଦି ଫେହେନ୍ଦି, ମେହେନ୍ଦି ହେଲା। ସୁନିତା ସାହୁ, ସୁନିତା ସାହୁ। ଯେ କିଏ ଦେଖସି? 24 ଘଣ୍ଟା ତ ତୁମେ ଦେଖୁଥିବ ପହଲା। ମୋବାଇଲରେ ଯେତେବେଳେ ଅର୍ଡର ହେଲେ ସେଟା ଦେଖସନ୍, ଅଲଗା କିଛି ନା ଦେଖସନ୍। ଓ ମହେନ୍ଦ୍ର ବସନ୍ ଦେଖୁଥିବି। ତ ମହେନ୍ଦ୍ର ସୁନିତାର ବିହା ଚାଲିଛେ। ଲୋକ୍ ପୁରା ଫେମସ୍ ହନ୍, କାଁ କରବ କହ? ଆମେ ମାନେ ସିନା କିଏ ପଚରେ। ଲିପି ଏନ୍ତା ଗ୍ରାହକଟେ ହେଇଥିତେ ବେଲେ ଆମେ ବି ଏନ୍ତା ଫେମସ୍ ହେଇଯିତେ କି ନାଇଁ? ହେଁ? କରବା କା କୀର୍ତ୍ତନ? କୀର୍ତ୍ତନ କର ହୋ ଭାଇ, କୀର୍ତ୍ତନ କର ବୋଲତେ ତ। ତ ଚାଲ ବ୍ଲଗରେ କଣ୍ଟିନ୍ୟୁ କର। ଇଟା ଟାଇମ୍ ହେଇଥିଲା ନ ବେଲ ବେଲ ଟାଇମ୍, ଆଉ ମୁଇଁ ପଲେଇଥିଲି ଖରମୁଡ଼େ ଆଜକା ସାମାନ ନେଇଯିବାର ଲାଗି। ସାମାନ ସୁମାନ ଆନଲା ବେଲେ ଦେଖିପାରୁଥିବେ ପାରୁଟି କେତେ କିସମରଟା ବନା ହେଇଛି ଯେ। ତ ଏଟା ଗୁଟେ ପହଲାଟା ଦେଖିନିଅ, ଏଟା ହଉଛେ ଆମର କ୍ରିମ୍ ବାଲା ପାରୁଟି, ଯେନ୍ଟା କି କ୍ରିମ୍ ଲଗା ହେଇଛେ, ଆଉ ଏଟା କି 10 ଟଙ୍କା ଲେଖାଟା ପ୍ୟାକେଟ୍। ତାର୍ ସାଙ୍ଗେ ଅଛେ ଏଟା ଗୁଟେ 5 ଟଙ୍କିଆଟା, ଯେନ୍ଟା କି ମାନେ କି ପିସେକେ 5 ଟଙ୍କା ବୋଲେ ତ ଏଟା ଦେଖିପାରୁଥିବେ ଛଅଟା ଅଛେ, ମାନେ 30 ଟଙ୍କା ପଡ଼ବା। ଆଉ ଗୁଟେ ଅଛେ ଏଟା 5 ଟଙ୍କିଆଟା, ଏଟା ଟିକେ ବଡ଼ ଅଛେ, ହେଲେ କିନି 5 ଟଙ୍କା ଦେଖିପାରୁଥିବେ। ତ ଗୁଟେ ସେଟା ଛୋଟ ଅଛେ, ଏଟା କିନି 5 ଟଙ୍କାଟା ବଡ଼ ଅଛେ, ଆଉ ଏଟା ବ୍ରେଡ୍ 10 ଟଙ୍କା ଲେଖା। ତ ଏଟା କିନି ପାରୁଟି ଇହାନ୍ ଚାଲିଛେ ବୋଲ ତ, କାନି ବରା ପକୁଡ଼ି ନା ବନାବାର ବେଲେ କିନି ଯେତେ ପାରୁଟି ଆନଲେ କିନି ସରି ଯାଉଛେ ସକାଳ ନାସ୍ତାର ଲାଗି। ଗଲା ଭିଡିଓରେ ମୁଇଁ କିନି ତମକୁ ମାନଙ୍କୁ କହିଥିଲି ଯେ ସୁନିତା ସାହୁ ଆଉ ମହେନ୍ଦ୍ର ସାହୁ ଦୁହି ଲୋକ ଯୋଡ଼ିକେ ଇହାଚିନି କିନି ସବୁଥିରେ ଟ୍ରେଣ୍ଡିଂ ଚାଲିଛେ, ୟୁଟ୍ୟୁବ୍ ହଉ କି ଫେସବୁକ୍ ହଉ କି ତମର ଇନଷ୍ଟାଗ୍ରାମ ହଉ, ସବୁ ତ ଇହାନ୍ ଟ୍ରେଣ୍ଡିଂରେ ସେମାନେ ଚାଲିଛନ୍। ଯେନ୍ ପ୍ରୋଫାଇଲ୍କେ ଦେଖବ, ଯେନ୍ ମାନେ କିନି ଯେନ୍ଟାକେ ଦେଖବ କିନି ଇ ଦୁହି ଲୋକର ଫଟୋ ଆଉ ଇ ଦୁହି ଲୋକର ଭିଡିଓ ହିଁ ବାହାରୁଛେ ଇହାଚିନି। ତ କାଲି ତାକର୍ ପରେ ତାକର୍ଟା ଥିଲା ହୋ ମେହେନ୍ଦି ପରେ ବୋଲି ନଉଛେ। ଆଉ ଆଜିର୍ କା ଅଛେ ତାକର୍ ହଲ୍ଦି, ଆଉ କାଲିର୍ କା ଅଛେ ତାକର୍ ବିହା, ତାର୍ ଆର୍ ଦିନ ଥିବା ତାକର୍ ରିସେପସନ୍ ପାର୍ଟି। ତ ତ ଭଗବାନଙ୍କର ଆଶୀର୍ବାଦ, ଭଗବାନଙ୍କର ଆଶୀର୍ବାଦ ସବୁବେଳେ ତାଙ୍କର ଦୁହି ଲୋକର ଉପରେ ଥାଉ, ଯେନ୍ତା ଦୁହି ଲୋକ ସବୁବେଳେ ହସି ଖୁସି କରି ଏନ୍ତା ରହିଥନ୍। ତ ଚାଲ ବ୍ଲଗ୍‌କେ ଏଣ୍ଡ କର୍ମା। ତାଙ୍କର ଫଟୋ ଗୁଡ଼ା ତ କିଛି ମୋର୍ ପାଖ୍କେ ଆସିଥିଲା, ତ ଦେଖିନିଅ ଟିକେ କେନ୍ତା ସୁନ୍ଦର ଦିଶୁଛନ୍ ଦୁହି ଲୋକ ଯୋଡ଼ି, ଯେନ୍ଟା କି ରାମ ସୀତାଙ୍କ ପରି। ଚାଲ ବ୍ଲଗ୍‌କେ ଏଣ୍ଡ।